ହ୍ୟାଲୋ ସାଙ୍ଗମାନେ, ଆପଣମାନେ ଦେଖିପାରୁଥିବେ ଆମର୍ ଗାଁକେ ଆଇଛେ ହାତୀ। ଲେକିନ୍ କାଁ କରବେ, ହାତୀ ଦେଖିକରି ମତେ ବହୁତ ଖୁସି ଲାଗଲା। ଦେଖିପାରୁଥିବେ, ଆମର୍ ଗାଁ ପଡ଼ାଟେ ଯାକର୍ ସମସ୍ତେ ପୁରା ଭିଡ଼ ହେଇଯାଇଛନ୍। କେତେ ଲୋକ ଭିଡ଼ ହେଇଛନ୍ ଦେଖିପାରୁଥିବେ ଇନ। ଇ ମୁଡ଼ସୁ ସେ ମୁଡ଼ସା ଭିଡ଼। ଦେଖ, ହାତୀ ଚାଉଲ୍ ଦେଲି, ହାତୀ ଚାଉଲ୍ ଦୁଇ ମୁଠା ଖୁଏଇଦେଲି, ବାକି ସବୁ ରଖି ପକାଲି। ହାତୀକେ ଦେଖଲା ଟିକେ ଗୁଲଗୁଲା ଲାଗଲା ମତେ ସାଙ୍ଗମାନେ, କାଁ କରବେ। କେତେବେଲେ ପୁରା ଭୁକେ ରଖିଛନ୍ ଯେ କାନ୍ଦି କୁନ୍ଦା ପକଉଛେ। ତାର୍ ଆଁଖି ଦେଖଲେ ଏକା ମତେ ବହୁତ ଖରାପ ଲାଗଲା। ତାର୍ ଆଁଖିରୁ ଖାଲି ଲହ ବାହାରୁଛେ, ଖାଲି କାନ୍ଦବାର୍ ଖାଲି ଦେଖିନି ମୁଇଁ। ତାହାକେ ଟିକେ ବହୁତ ଖରାପ ଲାଗଲା ମତେ ଦେଖଲାକେ। ତାର୍ ଉପରେ ଲଦି ଦେଇଛନ୍ ବୁଚକା ମାନେ ଯେତେ ଯେ ନି କହନ। ଦେଖିପାରୁଥିବେ, ଆଁଖି କେନ୍ତା କାନ୍ଦୁଛେ, ଦେଖିପାରୁଥିବେ। ହାତୀଟା କେନ୍ତା କାନ୍ଦୁଛେ ଯେ। ଖାଲି କି ବୁଢ଼ା ହେଇଗଲାନ ହାତୀ ବି, ହେନ୍ତା ହି କମଜୋର ହେଇଗଲାନ, ଫିର୍ ବି ସେତାକେ ଉପରେ ଲଦି କରି ଯାଉଛନ୍। ଲେକିନ୍ ଫିର୍ ବି ହାତୀ ଦେଖିକରି ମତେ ଖୁସି ଲାଗଲା। ଫାର୍ଷ୍ଟ ଟାଇମ୍ ଦେଖିନି ହାତୀଟା ଗୁଟେ ପାଖୁ ତାହାକେ ଟଚ୍ କରବାର୍, ମୋର୍ ହାତେ ଛିନଲି ତାହାକେ। ତାର୍ ସାଙ୍ଗେ ଓଟ୍ ଗୁଟେ ବି ଥିଲା, ଦେଖିପାରୁଥିବେ ଏଇଟା। ଓଟର ନାକେ ନାକେ ଗୁଟେ ରସିଟେ ବାନ୍ଧିଥିଲେ, ପୁରା ଦେଖିକରି ମତେ ବହୁତ ଖରାପ ଲାଗଲା। ନାକେ ନାକେ ପୁରା ଫୁଣି ଦେଇଥିଲେ ନାକ୍କେ, ଦେଖିପାରୁଥିବେ, ଦେଖୁନ୍, ଜୁମ୍ କରିଦଉଛେଁ। ଫୁଣି ଦେଇଛନ୍ ନାକ୍କେ ଆର୍ ଯେନ୍ ହିସାବେ ଘିଚୁଥିଲେ ନି କହନ।